ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଶ୍ରୀୟା ଆପଣମାନକୁ ସ୍ୱାଗତ କରୁଛେଁ ଆମର ଓଡ଼ିଆ ସମ୍ବଲପୁରୀ ଚ୍ୟାନେଲ୍ ଆଣ୍ଡ ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେ ବି ବହୁତ ଭଲ୍ ଅଛୁଁ। ଏଇଟା ଆମର ଆଜ୍ଞା ଯାଉଛନ୍ ଡୁଙ୍ଗରିପାଲି, ବଲାଙ୍ଗୀର ଡୁଙ୍ଗରିପାଲି, ଯେନ୍ ବ୍ରିଜ୍ ନୂଆଟା ହଉଛି ସୁକତେଲ ନଏଦ୍‌ର। ଦେଖୁନ୍, 35 ଖଣ୍ଡ ଗାଁ ବୁଡ଼ି ଯାଇଛେ, ଏଇଟା ଦେଖି ଯାଉଛନ୍। ଦେଖୁନ୍, ଏଇଟା କେନାଲ ଛାଡ଼ିଛନ୍। ବହୁତଟେ ପୁରା ବହୁତ ଦୁଃଖର କଥାଟେ ପରେ, ସବୁ ଗାଁ ମାନେ ଭାଙ୍ଗି ଦଉଛନ୍, ଯେନ୍ତା ଘର ଦ୍ୱାର ହେଲେ ବି ସବୁ ଭାଙ୍ଗି ଦଉଛନ୍। ଆର୍ ଦେଖୁନ୍, ଏଇଟା ସବୁ ଘର ମାନେ ଭାଙ୍ଗୁଛନ୍, JCB ସବୁ ଲାଗିଛେ। ଏଇଟା ଆମର ଆଜ୍ଞା ଗାଁର ସଦସ୍ୟମାନଙ୍କୁ କିଛି ପଚରଉଛନ୍। ଚାଲୁନ୍ ଏବେ ଶୁନମା। କେତେ ଜିନିଷ୍ ଆମେ ପାଇପାରମା? ଦେଖୁନ୍, ମୋର୍ କୁଆଁର ପାଣି, ସେନେ ଗୁଟେ 25 ଫୁଟ୍‌ର କୁଆଁଟେ କୁଡ଼ିଛେଁ। ଇନୁ ହେ ବଡ଼ ବିଲ୍ଡିଂ ତ ଦେଲି ଯେ, ସମସ୍ତେ ଇନକେ ପାଣି ଖାଇ ଆସନ୍। ପଚରି ଦେଖ। ଇ ଜିନିଷଟା ଗଭର୍ନମେଣ୍ଟ ଆମକୁ ଦେଇ ପାରବା? ସମସ୍ତେ ସକାଲ ପାଇବେ ବେଲେ ଗରିଆ ଧରିକରି ଇ କୁଆଁକେ ପାଣି ଘିଚି ଆସିବେ ଖାଇବେ। ଆପଣ 25 ଲାଖ, 30 ଲାଖ, 50 ଲାଖ ପାଇଲେ, 1 କୋଟି ଟଙ୍କା ପାଇବେ ହେଲେ, ଇ ଜିନିଷଟା ଫିରି ଆସବା ଆମର ଭବିଷ୍ୟତରେ? ଦେଖ, କେତେ ଦେଇଛେ? 3 ଲାଖ ଟଙ୍କା ଚୁଆଁର ଦେଇଛେ, 1.5 ଲାଖ ଟଙ୍କା ଗଛ କୁଟର ଦେଇଛେ, ଜମିର 70। ଯେତେ ବି ଦେଲା। ସାର୍, ମୋର୍ ପିଛା କେତେ ଟଙ୍କା ଅଛି, ମୋର୍ ପିଛା? 8 ଲାଖ 45। 8 ଲାଖ। ଜମିର? 8 ଲାଖ। 8 ଲାଖ ହେଠି ଜମି ଯଦି ଏ ମିଶେଇ ଦେଇଛନ୍। ଯେ ପଇସା, ହଁ, ଯେ ଆମେ ପଇସା ଯେତେ ବି ପାଇଲା, ହଁ, ସବୁ ଅଲଗା ଅଲଗା। ଆମେ ଯଦି ପାଇଲା, ଆମର ଭବିଷ୍ୟତରେ ଏଇ ଜିନିଷଟା ଫିରେଇ ପାରମା କେଁ? ନାଇଁ, ନାଇଁ। ଏତ୍କି ସୁବିଧା, ମୁଁ ପାଞ୍ଚ ଲୋକକୁ ଏନେ ବସେଇକରି ବରଗଛ ତଲେ ଛାଡ଼ି କରି ଯେନ୍ କଥାଟେ ହେଇପାରୁଛେ। ଇ ଜିନିଷ ପାଇ ପାରମା କେଁ? ଏଇଟା ନାଇଁ ପାଇ। ସରକାର ଚିନ୍ତା କରବାର କଥା ଗୁଟେ। ଦେଖୁନ୍ ଫ୍ରେଣ୍ଡସ୍, ଏଇଟା ଦାଦା ଆଉ ଆଜ୍ଞା କରି ସେ ଗାଁ ସଦସ୍ୟକେ କିଛି ପଚରାଲେ, ଗଭର୍ନମେଣ୍ଟ କେନ୍ତା ସୁବିଧା କରିଛେ, କାଣା କେନ୍ତା କେନ୍ତା କରିଛେ ବୋଲି। ଆଉ ଏଇଟା ଗାଁ ଭିତର ସବୁ ଦେଖୁନ୍, ସବୁ ଘର ଦ୍ୱାର ମାନେ ଭାଙ୍ଗି ଦଉଛନ୍, ଘର ମାନେ ଛାଡ଼ି ଛାଡ଼ି ପଲାଲେନ ସମସ୍ତେ। ଏଇଟା ବନ୍ଧରୁ ହେଇକରି ପାଣି ଏଇଟା ଚାପି ଆସଲାନ ଗାଁକେ। ଦେଖୁନ୍, ଏଇଟା ପୁରା ବହୁତଟେ ଘର ମାନେ ବି ପୁରା ବୁଡ଼ି ଗଲାନ। କବାଡ଼ି ବାଲି ମାନେ ଆସିକରି ଛଣ୍ଡ ଛୁଣ୍ଡା ସବୁ ଏଇଟା ନଉଛନ୍। ଦେଖୁନ୍, ସମସ୍ତେ ପୁରା କେତେ ଲୋକ୍ ସଦସ୍ୟ ଖାଲି ଦେଖି ହେଇଛନ୍। କାଁ କରବେ, ଟିକେ ଦେଖୁଁ ହେଲେ ଭଲ୍ ଲାଗ୍ବା। ଏତେ ଦୁଃଖର ଘଟଣାରେ ଟିକେ ସାମିଲ ହଉଁ ଯେ ଆମକୁ ବି ଟିକେ ଅଲଗା ଲାଗ୍ବା ଆଉ ତାହାକୁ ବି ଟିକେ ଭଲ୍ ଅଲଗା ଲାଗ୍ବା ବୋଲିକରି କାଁ କର୍ମା। ଏଇଟା ଦେଖୁନ୍, ବହୁତଟେ ଘର ମାନେ ସବୁ ଭାଙ୍ଗି ଯାଇଛେ, ଭାଙ୍ଗି ଦେଇଛନ୍ ବୋଲୁନ୍ ତ, ନି ଭାଙ୍ଗି ଯେ ଭାଙ୍ଗି ଦେଇଛନ୍ ସବୁ। JCB ଆନିକରି ସବୁକେ ଭାଙ୍ଗି ଭୁଙ୍ଗା କରି ଜେଡ଼େ ଜେଡ଼େ ବିଲ୍ଡିଂ ହେଲେ ବି ସବୁ ଭାଙ୍ଗିଛନ୍। କାଁ କରବେ ଆଉ, କେଡ଼େ ଖୁସିରେ ଘରଟେ ବନେଇଛନ୍ ଜଣେ, ମୁଇଁ ଭଲସେ ରହେମି, ମୁଇଁ ଖୁସିରେ ରହେମି, ମୋର୍ ଫ୍ୟାମିଲି ଭଲସେ ରହେବେ, ଆଉ ମୋର୍ ନାତି ସୁତି ତ ସମସ୍ତେ ଆମେ ଇନ ଭଲସେ ରହେମୁ ବୋଲୁଥିଲେ। ଲେକିନ୍ କାଁ କରବେ, ପାଣିର ଲାଗି ତ ବାଧ୍ୟ ଭାଙ୍ଗବାର୍‌କେ ଆଉ ଜାଗା ଛାଡ଼ିକରି ପଲାବାର୍‌କେ। କାଁ କରବେ ଫ୍ରେଣ୍ଡସ୍, ଦେଖୁନ୍ ସବୁ ଘର ମାନେ ବହୁତଟେ ପୁରା ଦେଖଲେ କାନ୍ଦି ପକାବେ, ଆଖିରୁ ଲୁହ ବାହାରି ଆଇବା। ବହୁତଟେ କନ୍ଦା କଟା କରଛନ୍ ସମସ୍ତେ। ଆମର୍ ଘର୍ ଦୁଆର ଇଟା ହେଇଗଲା, ଆମର୍ ଛୁଆମାନେ ମୁରୁଖ୍ ହେଇଗଲେ ବୋଲି। ଦେଖୁନ୍, ଇଟା ଗଭର୍ନମେଣ୍ଟ ସୁବିଧା କରିଦେଇଛେ, ମୁଡ଼୍ ପିଛା ଦେଇଛେ, ଆଉ ଯେନ୍ ଫ୍ୟାମିଲି ପଲାମି ଯିମି ବାହାରକେ ବେଲେ ସେମାନଙ୍କର୍ ଲାଗି ବି ସୁବିଧା କରିଦେଇଛେ, ଆଉ ହେଟା ଗାଡ଼ି ବି ଠିକ୍ ରଖିଦେଇଛେ। ସ୍କୁଲ ଇଟା ଦେଖୁନ୍, ଗାଁର ସ୍କୁଲ, ସ୍କୁଲ ତକ୍ ପାନି ପଲେଇ ଆସ୍ଲାନ, ରାସ୍ତା ଏଇଟା ମେନ୍ ରାସ୍ତାରେ। ଦେଖୁନ୍, ବହୁତଟେ ଦାଦା ବସ୍ ଠିଆ ହେଇକରି କହୁଛନ୍। କାଁ କରବେ ଆଉ, ଦେଖୁନ୍, ଇଟା ପାନି ନ ଏତେ ଇଟା ଗାଁର ରାସ୍ତା ଏ, ମେନ୍ ରାସ୍ତା ତକ୍ ପଲେଇ ଆସିଛେ ବୋଲିକରି ସବୁ ପୁରା ନି କହନ, ବହୁତ ଦୁଃଖର କଥା। ଆଉ ଆପଣମାନଙ୍କୁ କାଣା କହେମି, ଆପଣମାନେ ବି ଟିକେ ଯଉନ୍ ଆଉ ଦେଖବେ ଆଉ ଆସବେ। ଆମେ ବି ଯିମୁ ଇ ରବିବାର ଦିନ ଯିମୁ। ଏଇଟା ଆଜ୍ଞା ଯାଇଥିଲେ, ରବିବାର ଦିନ ଛୁଟି ଥିଲା ଯେ ଆମେ ବି ଯିମୁ, ଟିକେ ତାଙ୍କର୍ ସାଙ୍ଗେ ସାମିଲ ହେମୁ, ତାକର୍ ଦୁଃଖରେ ଟିକେ ଦୁଃଖିତ୍ ହେମୁ ଆଉ ତାକର୍ ଖୁସିରେ ଟିକେ ଖୁସି ହେମୁ। ଆଉ ଡ୍ୟାମ୍ କେନ୍ତା ବନୁଛେ କାଣା ଯେ ଟିକେ ଦେଖମୁ। ଦେଖୁନ୍, ଇ ବିଲ୍ଡିଂ ବି ଇଟା ଭାଙ୍ଗବେ। ବହୁତ ଦୁଃଖର କଥା, କେଡ଼େ କଷ୍ଟେ ଜଣେ ଘରଟେ ବନାବାଟା, ଲାଇଫରେ ଥରେ ଘର ବନା ହେସି। ବହୁତଟେ ଆମେ ମିଡ଼ିଲ୍ କ୍ଲାସ୍‌ର ଲୋକ୍, ଆମେ ହେନ୍ତେ ହିଁ ବି ବଡ଼୍ ଲୋକ୍ ନାଇଁ ସେ ଯେ ଯେତେବେଲେ ପାରେ ସେତେବେଲେ ବନେଇଦେମା। ଏବେ ଚାଲୁନ୍ ବ୍ରିଜ୍‌କେ ଦେଖମା ଟିକେ, ବ୍ରିଜ୍ କେନ୍ତା ହେଇଛେ ଆଉ କାଣା ଯେ। ଦେଖୁନ୍, ଏଟା କାମ୍ ବି ଚାଲିଛେ, ଭାଇମାନେ କାମ୍ କରଛନ୍। ଆଉ ଏଟା ହୀରାକୁଦ ବାଗିର୍ ବ୍ରିଜ୍ ବହୁତ ବଡ଼ଟା, ଏଟା ସୁକତେଲ ନୁହେଁ। ଆଉ ବହୁତଟେ ପାଣି ଅଛି ବୋଲୁଥିଲେ ଆଜ୍ଞା। ପୁରା ହୀରାକୁଦ ଲେଖେନ୍ ସମାନ ହଉଛେ। ସୁକତେଲ ନୁହେଁର ବ୍ରିଜ୍ ହେ, 35 ଖଣ୍ଡ ଗାଁ ବୁଡୁଛେ ବେଲେ କମ୍ ଟିକେ କଥା କି। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ବିଲକୁଲ ନି ଭୁଲବେ ଆଉ କମେଣ୍ଟ କରବାର୍‌କେ ବିଲକୁଲ ନି ଭୁଲବେ ଫ୍ରେଣ୍ଡସ୍। ଏବେ ଚାଲୁନ୍ ଟିକେ ଭଲସେ ଦେଖମା। ବାଏ।